ଫ୍ରେଣ୍ଡସ୍, ଦେଖିପାରୁଥିବେ ଆଜି ମୁଇଁ ବହୁତ ଖୁସ୍ ଅଛେଁ। କାଏଁଥିର୍ ଲାଗି ଖୁସ୍ ଅଛେଁ, ଟିକେ ଜାନବାର୍ ଲାଗି ଆପଣ ଚାହୁଁଛନ୍ ତ? ତାହେଲେ ଭିଡ଼ିଓଟାକେ କଣ୍ଟିନ୍ୟୁ କରି କରି ଥିବେ। କାଏଁଥିର୍ ଲାଗି ଖୁସ୍ ଅଛେଁ, ଆପଣମାନେ ଆସୁନ୍ ଦେଖମା। ଦେଖିବେ ତ, ମୋର୍ ଖୁସିର କାରଣ କାଣା ଦେଖିବେ ତ? ଟିକେ ଖାଲି ରୁହ, ମୁଁ ଖାଲି ଗେଟ୍ଟା ଖୋଲେ, ହେଲା। ଟନ୍ ଟଣା। କାଏଁଥିର୍ ଲାଗି ମୁଇଁ ଏତେ ଖୁସି ହେଲି ଜାନିଛ? କାରଣ ଆଜି ମୋର୍ ମା ଆସିଛନ୍ ମତେ ଦେଖବାର୍ ଲାଗି, କାରଣ ମତେ ଜର୍ ହଉଥିଲା, ସେଥିର୍ ଲାଗି ମୋର୍ ମା ଆସିଛନ୍। ଆଉ ଆରାଧ୍ୟା ତାର୍ ବାପା ନେଇଯାଇଥିଲେ ଛକ୍କେ ଆନବାର୍ ଲାଗି ଧନୁପାଲିକେ। ତ ମୁଇଁ ବହୁତ ଖୁସ୍ ଅଛେଁ। ଆଉ କାଣା କାଣା ହେଲା ମୁଇଁ ଆପଣଙ୍କୁ ଦେଖାବି। ସେମାନେ ଭିତରକେ ଆସିଗଲେ, ତାର୍ ପରେ ଦେଖମୁ। ଯେତେବେଲେ ମା ଆସିକରି ଆରାଧ୍ୟା ସାଙ୍ଗେ ବିଜି ଟିକେ ଅଛନ୍, ତାହେଲେ ମୁଇଁ ଗୋଡ଼େ ପାଏନ୍ ବାହାର କଲି, ତାପରେ, ସରି, ଗୋଡ଼େ ପାଏନ୍ ଦେଲି, ତାପରେ ଗୋଡ଼୍ ଧୋଇ କରି ଜୁହାର୍ କଲି। ତାପରେ ଆସୁନ୍ ଦେଖମା ଆରାଧ୍ୟା କାଣା କାଣା କରୁଛେ ତାର୍ ଦିଦି ସାଙ୍ଗେ ଯେ। ଦେଖୁନ୍, ସେ ଜାଣା ଜାଣା ଘିନିଥିଲା, ତାର୍ ଷ୍ଟୁଲ୍, ତାର୍ ଚୌକି ଘିନିଥିଲା, ସବୁ ତାର୍ ଦିଦିକେ ଦେଖଉଛେ। ବାହାର କରି କରି କେବେ ପଢ଼ି ନାଇଁ, ଯେନ୍ତା ମୋର୍ ମା ଆସି ଆଇଲେ, ଆଉ ସେ ଦେଖଉଛେ କି ମୁଇଁ ଏନ୍ତା ପଢ଼୍ସି, 1, 2, 3, ABCD, ଇଟା ସେଟା ଯେନ୍ଟା ଜାନିଥିଲା ଟିକେ ଅଛେ, ସେଟା କହୁଛେ। ଆର୍ ଗୁଟେ ଝିଟପିଟିଟେ ଅଛେ, ଦେଖୁନ୍, ମୋର୍ ମାକେ କେନ୍ତା ଡରଉଛେ ଯେ। ରେଟେ ଅଛେ, ସେ ପୁଣି ଡରଉଛେ ମୋର୍ ମାକେ। ଦେଖୁନ୍, ଆଜି ପୁରା ପଠୁଆ ପିଲା ହେଇଯାଇଛେ, ଯେନ୍ତାକି ମୋର୍ ମା କହେବେ ନାଇଁ ପଢୁଛେ ମୋର୍ ନାତିନ୍ଟା ବୋଲବେ। ଆଉ କାଣା କାଣା ତାର୍ ଡ୍ରରେ ରଖିଛେ ଯେ ହେନ୍ତା ମାନେ ଅଛେ। ଆର୍ ଆପଣମାନଙ୍କୁ ଯଦି ଏନ୍ତା ଡ୍ର, ସରି, ଏନ୍ତା ଷ୍ଟୁଲ୍ ଆଉ ଇଟା ଦରକାର, ତ ମୁଇଁ କହିଦେମି, ମତେ କମେଣ୍ଟରେ ବତାବେ, ହେଲା। ତ ଆରାଧ୍ୟା ସବୁ ତାର୍ ଦେଖେଇଦେଲା ସାମାନ, ତ ମୁଇଁ ଆନି ଆଇଲି ବେଗ୍। ତ ଜାନିଥିବ, ନିଜର୍ ମା ବାପା ଯଦି ଶାଶ୍ ଘରକେ ଆଇବେ ବେଲେ ପହେଲା ନଜର୍ କାଣା ପଡ଼୍ସି? ତାକର୍ ବେଗ୍ ଉପରେ। କାଲି ଆମର୍ ଲାଗି କାଣା କାଣା ଆନି ଦେଇଥିବେ, ସେଥିର୍ ଲାଗି ମୁଇଁ ମୋର୍ ମୁନୁଷ୍କେ କହିଲି ଟିକେ ଖୁଲିକରି ଦେଖ ତ। ବାକି ଯିଏ ଯେନ୍ ଆଡ଼ୁ ଆସିଥିଲେ ବି ମା ବାପା ବେଶୀ ଟିକେ ଆସିଲେ ବେଶୀ ଖୁସ୍ ଲାଗ୍ସି। ଅଲଗା ଲୋକର୍ ନି, ମା ବାପା ନିଜେ ଯଦି ଆସିବେ ନିଜର୍ ଶାଶ୍ ଘରକେ ତ ବହୁତ ଖୁସ୍ ଲାଗ୍ସି। ଆର୍ ନଜର୍ ପଡ଼୍ସି ବେଗ୍ ଉପରେ, ମୋର୍ ଲାଗି ମୋର୍ ମା ବାପା କାଣା ଆନି ଦେଇଛନ୍ ବୋଇଲେ, ରାଇଟ୍ କହିଲି ନା? ଆଉ ଦେଖୁନ୍ କାଣା କାଣା ଆନି ଦେଇଛନ୍ ମୋର୍ ମା ଯେ ମୁଇଁ ଚେକ୍ କରୁଛେଁ। ଏଇଟା ହେଲା ବରା, ହଁ, ଆଲୁଚପ୍ ଥିଲା। ଆଉ ଏଇଟା କାଣା, ହଁ, ଗୋଟେ ମିଠା ଟାଇପ୍ର ଥିଲା, ମିଠା ପେଡ଼ା ଟାଇପ୍ର। ଏଇଟା କାଣା କହେସନ୍ ମୁଇଁ ତ ନାଇଁ ଜାନି। ଗୁଲାବଜାମୁନ୍ ଥିଲା। ହଁ, ଗୁଲାବଜାମୁନ୍ ଥିଲା। ଆଉ କାଣା ଲିଆ ଲୁଇ ଥିଲା ବୋଧେ, ଘରେ ଥିଲା ବୋଧେ ଲିଆ। ଆଉ ମିଠା ମୁଠି କାଣା ଏଟା ଥିବା ଘରଟା ହେଇଥିଲେ ଆନିଦେଇଛେ, ଆଉ କିଛି ନାଇଁ ଏନ୍ତି। ଖାଲି ଖଜା ଆନି ଦେଇଥିଲା। ବାକି ମତେ ବହୁତ ଭଲ୍ ଲାଗଲା, ଯେନ୍ଟା ଆନି ଦେଇଥିଲେ ବି ମତେ ବହୁତ ଖୁସ୍ ଲାଗ୍ସି। ତାପରେ ଯେନ୍ଟା ଅନା ହେଇଥିଲା ପୁରା ଆମେ ବାହାର କଲୁ। ତାପରେ ମାକେ ଟିକେ ଦେଲି ନାସ୍ତା। ଦେଖୁନ୍ ମୋର୍ ମୁନୁଷ ଆର୍ ମୋର୍ କ୍ୟୁଟୁ ପାଇ, ମାନେ ମୋର୍ ଝିଅ କାଣା କାଣା ଖାଉଛେ। ସେ ମୋବାଇଲରେ ବିଜି, ମୋବାଇଲ ଦେଖି ଦେଖି ସେ ନାସ୍ତା ଖାଏ। ସମସ୍ତେ ତ ମାନେ ଖାନା ପିନା କରିଦେଇଥିଲେ ନାସ୍ତା। ତାପରେ ମୁଇଁ 2 ଦିନ ହେଲା ଗାଧି ନାଇଁ ଥାଇ, ତ ଜର୍ ହଉଥିଲେ ଟିକେ ନାଇଁ ଗାଧଲେ ବି ଟିକେ ଫ୍ରେଶ୍ ହେବାର୍ ଲାଗି, ତ ନାଇଁ ଫ୍ରେଶ୍ ହେଲେ ଟିକେ ଭଲ୍ ନାଇଁ, ତ ଗୋଡ଼ ହାତ ଧୋଇ କରି ମୁଇଁ ବେକ ବୁକାରେ ଟିକେ ଗାଧି ଗୁଧି ଦେଇକରି, ଗାଧି ଗୁଧା ଦେଇକରି ମୁଇଁ ବସିଗଲି ନାସ୍ତାରେ ଖାଇବାର୍ ଲାଗି। ତ ମୁଇଁ ଖାଇ ଦେଇଥିଲି ଆଗରୁ, ଆପଣଙ୍କୁ ଏଛେନ୍ ଦେଖଉଛେ। ଏଛେନ୍ ଖାଇଲି। ତାପରେ ଆରାଧ୍ୟା କାଣା କାଣା ଠକୁଛେ ତା ଦିଦିକେ ଯେ ମୁଇଁ ଦେଖି ଦେଖି ହସୁଥିଲି ତାକେ। ତାର ବହୁତ କଥା ଅଛି ନି, ବାର ବାର ଏତେ କଥା ଶିଖିଥିବା ଯେ ବହୁତ କଥା କହେବା। ତ ଆଜିର ବ୍ଲଗ୍ଟା ଏତ୍କି ଥିଲା। ବାଏ ବାଏ।